ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। Most welcome to my new vlog ରେ ତୁମକୁ ସ୍ୱାଗତ କରୁଛେଁ। ଆଶା କରୁଛେଁ ତୁମେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ମୋର୍ ବାଲ୍ ଟିକେ ବଢ଼ିଗଲାନ, ଦେଖିପାରୁଥିବ, ଆଜି ବାଲ୍ ଟିକେ କଟାମା, କେନ୍ତା ଷ୍ଟାଇଲ୍ରେ କଟାମା ଟିକେ ଦେଖମା। ଇହାଦେ ଫିଲହାଲ ତ ମୁଇଁ ଖାଉଛେଁ, ଦେଖିପାରୁଥିବ, ଖାଉଛେଁ ଭାତ୍, ସେମି ତରକାରୀ, ଭାଇ ଶାଗ୍ ଆର୍ କୋବି ଭଜା ଖାଉଛେଁ। ଖାଇକରି ଇହାଦେ ଡାଇରେକ୍ଟ ଆମେ ଯିମା ବିନକା, ବାଲ୍ କଟାମା। ଆର୍ ବିନକାର ୟୁନିକ୍ ୟୁନିକ୍ ଜାଗା ମାନେ ଅଛି ବୋଲି ତମକୁ ଦେଖାମି, ବ୍ଲଗ୍ରେ ପୁରା ବନି ରହ, ସବୁ କିଛି ଦେଖାମି ତମକୁ। ଆଗୁ ଭାତ ଖାଇଦଉ, ତାପରେ ତମକୁ ଆଗକେ ଦେଖଉଛେଁ। ବାହାରି ସାରିଲୁନ ବିନକା ଯିବାର୍ ଲାଗି। ଗେଟଅପ୍ ସେଟଅପ୍ ଦେଖିପାରୁଥିବ। ଟିକେ ସିମ୍ପଲ୍ ଷ୍ଟାଇଲ୍ ହେ, ଷ୍ଟାଇଲ୍ ବି ଭଲ୍ ନାଇଁ। ଯିମା ଇହାଦେ ବିନକା, ଚାଲ ତମକୁ ବିନକାରେ କାଣା କାଣା ଘିନ୍, ଗୁଟେ ଚପଲ୍ ବି ଘିନ୍ମି, ହେୟାର ଷ୍ଟାଇଲ୍ ବି କାଟମା, ବାଲ୍ କାଟମା, କେନ୍ତା ଷ୍ଟାଇଲ୍ରେ କାଟମା, ଚାଲ ଆଗକେ ଦେଖଉଛେଁ ତମକୁ। ଚପଲ୍ ସାରେ ଘିନ୍ମି, ସବୁ ୟୁନିକ୍ ୟୁନିକ୍ ଜାଗା ବି ତମକୁ ଦେଖାମି, ଚାଲ ବିନକାକେ ବୁଲମା। ଫାଇନାଲି ଅଧା ଦୂର ପଲେଇ ଆଇଲୁନ, ଦେଖିପାରୁଥିବ। ଚାଲ ତମକୁ ଆଗକେ ଦେଖଉଛୁଁ କାଣା କାଣା ହଉଛେ, କାଣା କାଣା ନାଇଁ ଯେ। ଚାଲ ବ୍ଲଗ୍ ଥି ପୁରା ବନି ରହ। ଚାଲ। ଦେଖିପାରୁଥିବ, ଏଇଟା ତେଲ୍ ଟାଙ୍କିକେ ଆଇଲୁନ। ତେଲ୍ ଇହାଦେ ଟିକେ ପକେଇନମା ଗାଡ଼ିରେ, ତାପରେ ବିନକା ଯିମା। ଚାଲ ଦେଖମା, ତେଲ୍ ପକେଇକରି ତମ ତାପରେ ଭେଟ୍ ପଡୁଛେଁ ଆଗେ। ଫାଇନାଲି ଏଇଟା ତେଲ୍ ଭର୍ତ୍ତି, ଭର୍ତ୍ତି କରି ଚାଲ ଆଗକେ ଯାଉଁ। ଫାଇନାଲି ଦେଖିପାରୁଥିବ, ଏଇଟା ବିନକାକେ ପହଞ୍ଚି ଗଲୁ। ବିନକା କଲେଜ ଗେଟ୍କେ ଏଇଟା ପହଞ୍ଚି ଗଲୁ। ଇ ଲେଫ୍ଟ ସାଇଡ୍ ଯେନ୍ ଏଇଟା ରାସ୍ତା ଗୋଟେ ଅଛି, ଏଇଟା ବିନକା ବ୍ରିଜ୍ ଟିଙ୍କେ ଏଇଟା ଯିବା। ଚାଲ, ଏଇଟା ବିନକା ଭିତରକେ ଆମେ ଢୁକଲୁ। ଫାଇନାଲି ଏଇଟା ମୋର୍ ଚପଲ୍ ସାରେ ଘିନବାର୍ ଲାଗି ପଲେଇ ଆଇଲୁ ବିନକା ଦୁକାନ ଟିକେ। ଚାଲ ଆଗକେ ଦେଖମା ଚପଲ୍ କେନ୍ତା ହେଟା ଘିନିକି ଆଗକେ ତମକୁ ଦେଖଉଛେଁ, ଚାଲ। ମୋରଟା। କାର୍ ଲାଗି? ମୋର୍ ଲାଗି, ମୋର୍ ଲାଗି। ଢିଲା ହେଲା? ଢିଲା ହେଲା। ଛୋଟଟା ଟିକେ, 5 ନମ୍ବର ଦେଖ। 5 ନା 6 ନମ୍ବର? 5, 6। ବଡ଼ ହେଇଗଲା। Fire went out, lights went down. When you feel lost in your shadow, don't feel alone, don't scream so loud. We are living in this cruel world. Broken but strong, gotta move on. You're not a bakery of life. Equip my soul, find the real gold. I'll fulfill what I started. Fix ହେଲା, ହେ ଚପଲ୍, ଯେନ୍ ଚପଲ୍ ଦେଖଉଥିଲୁ, ହେ ଚପଲ୍ ହିଁ ନେଲି। ଭଲ୍ ଦିଶୁଛେ କି ନାଇଁ, କମେଣ୍ଟରେ ଟିକେ ଜଣାବ। ଇ ଦାଦା ଟିକେ ଆଇବ, ଇ ଦାଦା ଘରେ ଡିସକାଉଣ୍ଟରେ ବିଲ୍ ଦେସନ୍ ସବୁ, ସବୁ ଇ ଦାଦା ଘରନ ହିଁ ନେସି ମୁଇଁ। ଫାଇନାଲି ଦେଖିପାରୁଥିବ, ଏଇଟା ଆମେ ମୋବାଇଲ୍ ଦୁକାନ୍କେ ପଲେଇ ଆଇଲୁ ମୋବାଇଲ୍ର କଭର୍ ନେବାର୍ ଲାଗି। ପଚରାଲୁ କି ମୋବାଇଲ୍ର କଭର୍ ନାଇଁନ ବୋଇଲେ। ଇ ମୋବାଇଲ୍ ଦୁକାନୁ ହିଁ ମୋର୍ ଇ ମୋବାଇଲ୍ଟା ଘିନିଥିଲି, ଯେନ୍ ଭିଡ଼ିଓ କରିଛେ। ବିନକା ବସ୍ତି ଭିତରେ ଯାଉଥିଲୁ, ଏଇଟା ଗୁଟେ କାନ୍ଥରଟା ଗୁଟେ ଆଉଥିଲି, ବଜେଇ ବଜେଇ ଦେଖଉଛେଁ ତାକେ, ଆଗକେ ଚାଲ। ଗୀତ୍ ଗାଇ ଗାଇ ବଜେଇ ବଜେଇ ଆଉଥିଲି, ଚାଲ ଆଗକେ ଦେଖଉଛେଁ। ଆମର୍ ବିନକାର ଦୁର୍ଗା ମୂର୍ତ୍ତି ଗୁଟେ ବସାବେ, ପିତଲରଟା, ହେଥିର୍ ଲାଗି ଇଟା ମାନେ ଡେକୋରେସନ୍ ଚାଲିଛେ। ଇଟା 14 ତାରିଖ ଅଛେ ଏଥର। ଆଗକେ ତମକୁ ଦେଖଉଛେଁ। 14 ତାରିଖ ବି ବ୍ଲଗ୍ ଆଇବା, ୱେଟିଂରେ ଥିବ ଆର୍ କାଣା। ଦେଖିପାରୁଛ, ଇଟା ସେ ଦୁର୍ଗା ମନ୍ଦିର, ଇନୁ ମୂର୍ତ୍ତିଟେ ବସବା ପିତଲରଟା। ଇଟା ଚାଲିଛେ ସବୁ, 14 ତାରିଖ ହେବା ବଲି ଲାଗୁଛେ ତ। ଇନୁ ହୋମ ଯଜ୍ଞ କରବେ, ହେଥିର୍ ଲାଗି ଇଟା କାମ ଚାଲିଛେ ସବୁଆଡ଼େ, ସିଆଡ଼େ ବି ହେବା। ଏଟା ଫାଇନାଲି ଦୁର୍ଗା ମୂର୍ତ୍ତି ଯେନ୍ ବସାବେ, ହେନ ଲଟେରୀ ବିଲ୍ କଟା ଚାଲିଛେ। ଆମେ ଚାଲ ଲଟେରୀ କାଟମା ଗୋଟେ, ଦେଖମା। ଲଟେରୀ କାଟମା। କହ ନା କହ। ବନବାସୀ ସାଲମା। ହାଁ? ବନବାସୀ ସାଲମା। 776। 777 6। ସେଟା କଥା ହେଲେ କେଁ? ଆଉ ଗୋଟେ କହ ନା। ଗୋଟେ କାଟମା। ହେ ବାବୁ। ନାଇଁ, ନାଇଁ। ଦେଖିପାରୁଛ, ଏଇ ଗାଡ଼ି ମାନେ ଅଛି। ସ୍କିମ୍ ଗୁଟେ ଅଛେ, ସ୍କିମ୍ଟେ ଅଛେ। ଆପଣ 1100 ଟଙ୍କାର ଫାଇନାଲି ଆମେ ଯେନ ବାଲ୍ କାଟମୁ ବୋଲୁଥିଲୁ, ସେ ବାଲ୍ କଟା ଦୁକାନକେ ଇଟା ପଲେଇ ଆଇଲୁନ। ଚାଲ ବାଲ୍ କାଟମା, କେନ୍ତା ଷ୍ଟାଇଲର ବାଲ୍ କାଟମା ଦେଖମା। ଦେଖିପାରୁଥିବ, ଇଟା ମୋର୍ ଭାଇ ବାଲ୍ କାଟୁଛେ। ତାହାକେ ଆଘ କାଟତି ବୋଇଲି, ତାପରେ ମୁଇଁ କାଟମି ବୋଇଲି, ସେ ଆଘ କଟେଇ ହଉଛେ। ଫାଇନାଲି ଦେଖିପାରୁଥିବ, ଇଟା ମୋର୍ ଭାଇର ବାଲ୍ କାଟି ସାଇଲା। ତାପରେ ମୁଇଁ ଇହାଦେ କାଟମି, ଚାଲ ଆଗକେ ଦେଖମା। ଫାଇନାଲି ଇହାଦେ ମୁଇଁ ବାଲ୍ କାଟମି, ଦେଖିପାରୁଥିବ। ଦେଖମା କେନ୍ତା ଇହାଦେ କାଟବି ମୋର୍ ବାଲ୍‌କେ। ଫାଇନାଲି ଦେଖିପାରୁଥିବ, ମୋର୍ ବାଲ୍ ଷ୍ଟାଇଲ୍ କେନ୍ତା ହେଲା ଯେ କମେଣ୍ଟରେ କହେବ। ବାଲ୍ କାଟି ସାଇଲି ଇଟା। ଚାଲ ଯିମା ଘରକେ। ଘରକେ ବୋଇଲେ ଆର୍ କାଣା କାଣା ବିନକାର ଜିନିଷ୍ ମାନେ ତମକୁ ଦେଖାମି, ଚାଲ ଆଗକେ। ଫାଇନାଲି ବାଲ୍ ବୁଲି କଟେଇ ହେଇସାରଲୁ, କଟେଇ ହେଇ ହୁଆ କରି ଆମେ ବାହାରଲୁ ଘରକେ। ଚାଲ ଏଥର ବିନକା ଆଡ଼େ ବୁଲମା ଟିକେ, ତାପରେ ଘରକେ ଯିମା। ଦେଖିପାରୁଥିବ, ଏଇଟା ମୋର୍ ବିନକା ମତେ ସୁନ୍ଦର ଲେଖା ହେଇଛେ ଆମର୍ ବିନକାରେ। ଦେଖିଥିବ, କେନ୍ତା ଅଛି ଯେ କମେଣ୍ଟରେ ଜଣାବ। ଦେଖେ ନୁହେଁ ତମ। ଚାଲ, ଭିତରେ ବି ସ୍ପା ଟାଇପ୍‌ର ଗୁଟେ ଅଛି, ଦେଖ ତମକୁ ଆଗକେ ଚାଲ। ଦେଖି ପାରୁଥିବ, ଇ ଟାଇପ୍‌ର ଅଛି ଏଇଟା। ଦେଖି ପାରୁଥିବ, ଏଇଟା ଗୁପଚୁପ୍ ଦୁକାନ୍‌କେ ପଲେଇ ଆଇଲୁନ ଆମେ। ଇହାଦେ ଗୁପଚୁପ୍ ଖାଇବାର୍ ଲାଗି କହିଦେଲୁ, ମିଠା ବାଲା ଗୁପଚୁପ୍ ଦୁଇଟା ବନା ବୋଇଲୁ, ଆର୍ ବନଉଛନ୍। ଚାଲ, ତାପରେ ଖାଏମା। ଇନୁ ଗୁପଚୁପ୍ ବହୁତ ଟେଷ୍ଟି ଲାଗ୍ସି। ଚାଲ। ଦେଖି ପାରୁଥିବ, ଏଇଟା ଗୁପଚୁପ୍ ଫିର୍ ଆମର୍ ପାସ୍‌କେ ପଲେଇ ଆଇଲାନ। ଚାଲ ଖାଉଁ, ତାପରେ ଘରକେ ଯିମା। ଫାଇନାଲି ବ୍ଲଗ୍ ଏତେ ଥିଲା। ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। तब तक के लिए ଜୟ ମା ସମଲେଇ, ଭେଟମା ନେକ୍ସଟ ବ୍ଲଗ୍ में। ବାଏ।